ତ ୱାନ୍, ଟୁ, ଥ୍ରୀ, ଦେଖେଇଦେବି। ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଏଖେନ୍ ଟାଇମ୍ ହଉଛେ 9 ବଜିକିରି 9 ମିନିଟ୍। ଆଉ ଆଜ୍ ଟିକେ ପୁରା ଦେଖ, କେତେ ଲୋକକେ ଦେଖି ପାରୁଥିବ। ମୁଇଁ ଅଛେ, ଏଟା ମୋର୍ ଭାଇ, ଏଟା ହଉଛେ ରୋନକ, ରୋଶନ, ଆଉ ପଛଆଡ଼େ ଏଟା ହଉଛେ ପିୟୁଷ, ଆଉ ଏଟା ଲୁକି ଦେଇଛେ, ଏଟା ହଉଛେ ପୂନମ, ପିୟୁଷର ଦିଦି। ଆଜ୍ ଗୁଟେ ନୂଆ ଜିନିଷଟେ ଅନବକ୍ସିଂ କର୍ମା, ଆଉ ସେଟା ହଉଛେ ମୋର୍ ଭାଇର ଜିନିଷ୍ ଏ, ମାନେ ପୁରା କେତେ ଦିନୁ କହୁଥିଲା ସେଟା ଘିନି ଦିଅ, ଘିନି ଦିଅ କହିକିରି, ତ ଆଜ୍ ସେଟା ଘିନି ପକେଇଛେ ତାର୍ ଲାଗି। ତ ପୁରା ରହ, ନି ଦେଖା ହେଲା। ତ ଏଖେନ୍ ଦେଖାମା, ମୁଇଁ ୱାନ୍, ଟୁ, ଥ୍ରୀ କହେବି, ଆଉ ଦେଖାମା ହେଲା। ତ ଭିଡିଓକେ ଆଗେ ଦେଖ, ଆଉ ଏନ୍ଜୟ କର। ଆଉ ଏଖେନ୍ ଭିଡିଓ ମାନେ ସେଟା କାଏଁ ଜିନିଷ୍ ଅଛି, ସେଟା ଅନବକ୍ସିଂ କର୍ମା ହେଲା। ତ ଏଖେନ୍ ଭିଡିଓକେ ଷ୍ଟାର୍ଟ କର୍ମା। ତ ୱାନ୍, ଟୁ, ଥ୍ରୀ, ଦେଖେଇଦେବି। ଟେନ୍ ଟେଣେ, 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 ଟେଣେ। ତ ଇଟା ହଉଛେ ସେ ଜିନିଷଟା, ଆଉ ଇଟା ହଉଛେ ଗୁଟେ ମାନେ କ୍ୟାରମ ବୋର୍ଡଟେ। ଇଟା ଛୋଟ ସାଇଜର ଅଛି, ମାନେ ମୋର୍ ଭାଇ ଲାଗି ଏଇଟା ଖାସ୍ କରି। ଦେଖ କେତେ ଲୋକ୍ ଅଛନ୍, ରୋଶନ, ପିୟୁଷ, ପୂନମ। ଦେଖ ଇଟା ଏଖେନ୍, ତ ଏଖେନ୍ ଅନବକ୍ସିଂ କର୍ମା, ମୋର୍ ଭାଇ ଅନବକ୍ସିଂ କରବା, ଆଉ ଏଖେନ୍ କଇଁଚି ଆନି ଆଇଛୁ। ତ ଚଲ୍ ଅନବକ୍ସିଂ କର, ଇଟା କାଟି ପକା। ଭଲସେ କାଟିଦେବୁ ପୁରା। ଇଦିଟା କାଟ, ଇଦିଟା କାଟ। ଇଟା କାଟ। ହଁ। ତ ଏଖେନ୍ ବହରାମା ଆମର୍ କ୍ୟାରମ ବୋର୍ଡକେ, ଅନବକ୍ସିଂ ହଉଛେ। ଆଉ ଇନେ ଅଛେ ରୋନକ। ରୋନକ, ହାଏ କହିଦେ। ତ କାଁ କାଣା ଦେଇଛେ ଏଖେନ୍ ଦେଖମା ଭିଡିଓକେ। ତ ଭିଡିଓକେ ଆଗେ ଦେଖ ଆଉ ଏନ୍ଜୟ କର। ପୁରା ଅନବକ୍ସିଂ କରି ସାରିଦେଲୁ, ଜରି ଫରି ତାର ଉସ୍କେ ଦେଲୁ। ତାରପରେ ଏଥି ମିଲିଛେ ଦେଖ, ଏଇଟା ଗୁଟେ କାଁ କହେସନ୍ କି ଷ୍ଟ୍ରାଇକର ନା ଏଟା କାଣା କହେସନ୍। ତାରପରେ ଏଇଟା ହଉଛେ ସେ ଧୂପ କାଁ କାଁ କଲିଆଟା। ଧର, ଲାଇଟ୍‌କେ ଟିକେ ଦେଖା ତ। ତ ଏଇଟା ଦେଇଛେ କିଛି। ତାରପରେ ଏଇଟା ତାର ହୋଲ୍ ଗୁରା, ତାର ହୋଲ୍ ଗୁରା ଏଇଟା, ମାନେ ଏଥିକେ ଇରା ଢୁକବା ଏଇଟା, ଇରା। ତାରପରେ ଏଥି ଦେଇଛେ ଏଇଟା ସେ ପଛଆଡ଼େ, ଏଇଟା ମାରବାର କାଁ? ପଛଆଡ଼େ ଏଇଟା ଲୁଡୋ ଲାଗି ଫେର୍ ଦେଖ ଏଇଟା ଦେଇଛେ। ମୁଇଁ ପଛଆଡ଼େ ଟିକେ ଦେଖେଇ ଦଉଛେ ହେଲା। କ୍ୟାରମର ପଛଆଡ଼ଟା ଦେଖ, ଏଇଟା ଗୁଟେ ଲୁଡୋ ଦେଇଛେ। ଏଇଟା କାଁ ଗେମ୍ ଗୁଟେ, ଏଇଟା କିଏ କିଏ ଜାଣିଥିବ ହେଲେ କମେଣ୍ଟରେ କହେବ। ଆଉ ଏଇଟା ହଉଛେ ଚେସ୍, ତାରପରେ ଏଇଟା ହଉଛେ ସାପ ସିଢ଼ି ହେଲା। ତ ଏଥିର୍ ଲାଗି ଏଇଟା ଦେଇଛେ, ମାନେ ଇଗରା, ଇଗରା। ତ ଏଖେନ୍ ଏଇଟା ଖେଲିକିରି ଦେଖାମା କେନ୍ତା ମାନେ ସ୍ମୁଥ ଚଲୁଛେ କି କେନ୍ତା ଚଲୁଛେ। ତ ଭିଡିଓକେ ଆଗେ ଦେଖ ଆଉ ଏନ୍ଜୟ କର। ଏଖେନ୍ ମାନେ ମୋର୍ ଭାଇକେ ପଚରାମା ଯେ ମାନେ ତାଙ୍କର୍ ମାନେ ରିଏକ୍ସନ୍ କେନ୍ତା ଅଛେ, ମାନେ ହେତେ ଦିନୁ କହୁଥିଲା ମାନେ ସେ ଘିନି ଦିଅ, ଘିନି ଦିଅ କହିକିରି। ତ ଏଖେନ୍ ପଚରାମା କେନ୍ତା ଲାଗୁଛେ ଘିନିକିରି। ତ ଦେଖଉଛେଁ ତାହାକେ ହେଲା। ତ ମୋର୍ ଭାଇ, ତତେ ଇ କ୍ୟାରମ ମାନେ ଘିନି ଦେଲୁ ଯେ, ତତେ କେନ୍ତା ଲାଗୁଛେ ଏଟା କହ ମତେ। ଭଲ୍ ଲାଗୁଛେ କହିଲେ ମାନେ ହେତେ ଦିନୁ ମାନେ କହୁଥିଲୁ ଦେଖ ମାନେ ଇ କ୍ୟାରମଟା ମାନେ ଘିନି ଦିଅ କହିକିରି, ବୋଇଲେ ଆଜ୍ ସେଟା ମିଲିଯାଇଛେ, ତ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତ? ତ ଏଖେନ୍ ଖେଲମା ତ ଏଇଟା, ହେଁ? ତ ଏଖେନ୍ ଏଇଟା ଖେଲିକିରି ଦେଖାବେ। ମୋର୍ ଭାଇ ଖେଲବା, ଏଇଟା ହଉଛେ ରୋଶନ, ପିୟୁଷ, ପୂନମ। ତ ଏଖେନ୍ ଭିଡିଓକେ ଆଜ୍ ଦେଖ ଗା। ତ ଏଖେନ୍ ଇଟା ସବୁ ଜୁଡ଼ି ଦେଲୁ ନ, ଆଉ ଇଟା ହଉଛେ ତାର ଷ୍ଟ୍ରାଇକରଟା। ଆଉ ଏଖେନ୍ ଏଥି ଟିକେ ପାଉଡର ଦେଇଦଉଁ, ମାନେ ଭଲସେ ସରଲବା। ଲାଇଟ୍ ଟିକେ ଦେଖା, ଟିକେ ପାଉଡର ଦେଇଦଉଁ। ଏଥିର୍ ପାଉଡର ତ ନିନ ବୋଇଲେ ପଣ୍ଡ୍ସ ପାଉଡର ଟିକେ ଟିକେ ଦେଇ ଦଉଛୁଁ। ଏତ୍କି ଠିକ୍ ହେବା ନା? ତ ଏଖେନ୍ ଏଇଟା ଖେଲମା ଆଉ ଦେଖମା କେନ୍ତା ଚଲୁଛେ। ଫ୍ରେଣ୍ଡସ୍, ଏଖେନ୍ ଦେଖି ପାରୁଥିବ ମୁଇଁ ଛତ ଉପରେ ଅଛେ, ପୁରା ବିଜଲି ମାରୁଛେ ଏଖେନ୍, ପୁରା ପାଏନ୍, ପୁରା ଦେଖ ମୌସମ କେନ୍ତା ହେଇଛେ ଯେ ପୁରା କଲିଆ ହେଇଗଲାନ। ଏଖେନ୍ ଟାଇମ୍ ହଉଛେ 5:30 ହଉଛେ ଆଉ ପୁରା ଦେଖ କେତେ ଧୁକା ଦଉଛେ ପୁରା। ଆଉ ପାଏନ୍ ଫେର୍ ଷ୍ଟାର୍ଟ ହେଇଗଲାନ ଏଖେନ୍। ତ ଆଜ୍ ଅନବକ୍ସିଂ କଲା ଭିଡିଓ, ତ ଭିଡିଓକେ ଏଣ୍ଡ କର୍ମା। ଆଉ ପାଏନ୍ ଅଛେ, ଦେଖ ଏଇଟା କେନ୍ତା ଧୁକା ଦଉଛେ ପୁରା। ଦେଖ, ତ ମୁଇଁ ତଲ୍ ଦି ଭାଗ୍ସି, ବହୁତ ପୁରା ଇଏ ହଉଛେ ପୁରା। ତ ବାଏ ବାଏ ଦୋସ୍ତୋ, ବାଏ ବାଏ, ବାଏ ବାଏ, ବାଏ ବାଏ ଦୋସ୍ତୋ।